ନମସ୍କାର, ମୁଇଁ ସଙ୍ଗୀତା। ଆଜି ରୋଷେଇ କଣ ଚ୍ୟାନେଲରେ ଆପଣ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ଆଜି ମୁଇଁ ନେଇକରି ଆସିଛେ ସିଙ୍ଗଡ଼ାର ରେସିପି। ଭିଡିଓ ଯଦି ଭଲ୍ ଲାଗବା ବେଲେ ପ୍ଲିଜ୍ ଲାଇକ୍ କରବେ, ସେୟାର କରବେ, ଚ୍ୟାନେଲରେ ନୂଆ ଥିଲେ ସବସ୍କ୍ରାଇବ୍ ତ ନିଶ୍ଚୟ କରବେ। ତ ଭିଡିଓ ଆମେ ଶୁରୁ କର୍ମା। ତ ଫାର୍ଷ୍ଟ ଆମେ ଗୁଟେ ଜାଗାଟେ ନେଇଯିମା, ସେଥିରେ ମୁଇଁ 1.5 କପ୍ ମଇଦା ଆଡ୍ କରିଦେବି। ସ୍ୱାଦ ଅନୁସାରେ ଆମେ ନୁନ୍ ଆଡ୍ କରିଦେମା। ଆଉ ଇନେ ମୁଇଁ ଜୁଆଣି ଅଧା ଚାମଚ ଆଡ୍ କରିଦେବି, ଆଉ ଅଧା ଚାମଚ ମୁଇଁ କଲା ଜିରା ଆଡ୍ କରିଦେବି। ମଇଦାର କ୍ୱାଣ୍ଟିଟିକେ ଆପଣ କମ୍ ବେଶୀ କରିପାରବେ, ଯଦି ପରିବାର ବଡ଼ ଅଛନ୍ ତ ଆପଣ ଟିକେ ବଢ଼େଇ କରି ମଇଦାକେ ନେଇପାରବେ। ଇନେ ମିଶେଇ ଦେଲା ବାଦ ମୁଇଁ ଇନେ ଟିକେ ହାଲକା ଉଷୁମର ତେଲ୍ ନେଇଛେଁ, ରିଫାଇନ୍ ତେଲ୍ ଏ, ତ 1 ଚାମଚ ମୁଇଁ ଇନେ ଆଡ୍ କରିଦେବି ଆଉ ହାତରେ ମୁଇଁ ଭଲ୍ ଭାବେ ମିଶେଇ ଦେବି। ତ ଇନେ ମୁଇଁ ମିଶେଇ ଦଉଛେଁ, ଆଉ ତେଲଟା ଆପଣ 1 ଚାମଚ ହିଁ ନେବେ। ହେଲେ ଆମର ଯେନ୍ତା ମାର୍କେଟରୁ କିଣି ଆନସୁଁ ନା ସିଙ୍ଗଡ଼ା, ପୁରା ସେଇ ଭଳିଆ ଖସ୍ତା ବନବା, ବହୁତ ଟେଷ୍ଟି ଲାଗ୍ସି। ତ ଇନେ ମୁଇଁ ହାତରେ ଭଲ୍ ଭାବେ ମିଶେଇ ଦଉଛେଁ। ହାତରେ ଭଲ୍ ଭାବେ ଟିକେ ରଗଡ଼ି ରଗଡ଼ି କରି ମିଶାବେ, ଯେନ୍ତା ମଇଦା ସାଙ୍ଗେ ଆମର ତେଲଟା ଭଲ୍ ଭାବେ ମିଶିଯିବା। ତ ଇନେ ଦେଖିପାରୁଥିବେ, ମୁଇଁ ଦୁହି ହାତରେ ମିଶଉଛେଁ। ତ ଇ ଟାଇପର ଆପଣ କରିଦେବେ। କରି ସାରିଲା ବାଦ ଏବେ ଆମେ ମୁଠା କରି କରି ଦେଖମା, ହାତରେ ମୁଠା ବନୁଛେ କି ନି। ତ ଇଟା ଭଲ୍ ଭାବେ ମୁଠା ହଉଥିଲା, ଦେଖିପାରୁଛନ୍। ତ ଏବେ ଆମେ କାଣା କର୍ମା, ପାନି ନେଇଯିମା ଆଉ ଟିକେ ଟିକେ ପାନି ଦେଇକରି ଆମେ ତାକେ ଚଟକି ଦେମା, ଆମେ ଯେନ୍ତା ଅଟା ଆମେ ଚିଟକିସୁଁ ସେଇ ଭଳିଆ। ତ ଇନେ ମୁଇଁ ଟିକେ ଟିକେ ପାନି ଦେଇକରି ଚଟକି ଦଉଛେଁ ଭଲ୍ ଭାବେ। ତ ବେଶୀ ନରମ ନି କରବେ କି ବେଶୀ ଟାଣ ବି ନି କରବେ, କିନ୍ତୁ ଟିକେ ହାଲକା ଟାଣ ରହେବା। ତ ଇନେ ମୁଇଁ ଭଲ୍ ଭାବେ ଚିଟକି ଦଉଛେଁ। ଏବେ ମୁଇଁ ଇଟା ଭଲ୍ ଭାବେ ଚିଟକି ଦେଇଛେଁ। ଆଉ ଇନେ ଦେଖିପାରୁଥିବେ, ବେଶୀ ଟାଣ ନିନ କି ବେଶୀ ନରମ ନିନ। ମୁଇଁ ଆଙ୍ଗୁଠିରେ ଦବଉଛେଁ ତ ଆରାମସେ ଦବି ଯାଉଛେ। ତାର ଉପରେ ଆମେ କାଣା କର୍ମା, ରିଫାଇନ୍ ତେଲ୍ ଦେଇଦେମା, ତାକି ଆମର୍ ଅଟାଟା ନି ଶୁଖବା। ଆଉ ତାକେ ଆମେ କଭର କରି କରି 30 ମିନିଟ୍ ଆମେ ରଖିଦେମା ରେଷ୍ଟରେ, ତାକି ଆମର୍ ଯେନ୍ ଡୋଟା ଅଛେ ସେଟା ନରମ ହେଇଯିବା। ଆଉ ଇନେ ନେଇଛେ ସିଝା ଆଲୁ। ସିଝା ଆଲୁକେ ଆମେ କାଣା କର୍ମା, ହାତରେ ଚଟକି ଦେମା। ଆପଣ ଇଟାକେ ଟିକେ ଥଣ୍ଡା ହେଲା ବାଦେ ଚଟକିବେ। ମୁଇଁ ପ୍ରେସର କୁକରରେ ସିଝେଇ ଦେଇଥିଲି, ଦୁଇଟା ସିଟି ଆସବାର୍ ଯାଏ, ଆଉ ଭଲ୍ ଭାବେ ସିଝି ଯାଇଛେ। ଆପଣ ଆଲୁକେ ଭଲ୍ ଭାବେ ସିଝାବେ, ନହେଲେ ଯେତେବେଲେ ଆମର୍ ମାନେ ସିଙ୍ଗଡ଼ାଟା ବନାମା ନା, ଯଦି ଟାଣ ଥିବା ଆଲୁଟା ତ ଖାଇବାରେ ବି ଭଲ୍ ନି ଲାଗେ। ଆଉ ଆଲୁଟା ଚିଟକିଲା ବାଦ ସେଟା ସାଇଡରେ କରିଦେଇଛେଁ। ଆଉ ଇନେ କଢ଼େଇଟେ ନେଇଛେଁ, କଢ଼େଇରେ ରିଫାଇନ୍ ତେଲ୍ ମୁଇଁ ନେଇଛେଁ 1 ଚାମଚ, ସେଥିରେ ଜିରା ଦେଇଦେବି। ଜିରା ଫୁଟଲା ବାଦ ମୁଇଁ ଇନେ କଞ୍ଚା ଲଙ୍କା ଆଡ୍ କରୁଛେଁ। ଆଉ ଇନେ ନେଇଛେଁ ଅଦା 1 ଇଞ୍ଚର, ତାକେ ମୁଇଁ କୁଟି ଦେଇଥିଲି। ଏବେ ଆମେ କାଣା କର୍ମା, ଟିକେ କିଛି ସେକେଣ୍ଡ ଆମେ ଭାଜି ଦେମା ଅଦା ଆଉ ଆମର୍ କଞ୍ଚା ଲଙ୍କାକେ। ଭାଜି ସାରିଲା ବାଦ ଆମେ ଇନେ ପିଆଜଟା ଆଡ୍ କରିଦେମା। ତ ଦୁଇଟା ମିଡିୟମ ସାଇଜର ମୁଇଁ ଇନେ ପିଆଜ ନେଇଛେଁ, ତାକେ ମୁଇଁ ଭଲ୍ ଭାବେ ଭାଜି ଦେବି ଟିକେ ହାଲକା ବ୍ରାଉନ୍ ଆସବାର୍ ଯାଏ। ଫ୍ରେଣ୍ଡସ୍, ଯଦି ଭିଡିଓ ଭଲ୍ ଲାଗୁଛେ ବୋଲେ ଭିଡିଓକେ ଲାଇକ୍ କରବେ, ସେୟାର କରବେ, ଚ୍ୟାନେଲରେ ନୂଆ ଥିଲେ ସବସ୍କ୍ରାଇବ୍ କରବା ଲାଗି ନି ଭୁଲବେ। ଇନେ କିଛି ସେକେଣ୍ଡ ଭାଜି ସାରିଲା ବାଦ ମୁଇଁ ଇନେ ଭୁସଙ୍ଗ ପତ୍ର ଆଡ୍ କରୁଛେଁ। ଭୁସଙ୍ଗ ପତ୍ର ଦେଲେ ଆମର୍ ସିଙ୍ଗଡ଼ାର ଟେଷ୍ଟ ଆଉ ବଢ଼ିଯିବା। ଏବେ ଇନେ ମୁଇଁ ନଉଛେଁ ଗୋଟେ ସିମଲା ଲଙ୍କା, ସେ ଲମ୍ବା ବାଲା ଯେନ୍ ଥିସି ନା, ସେ ଲଙ୍କା ଏ। ତ ସେଟା କାଟି କରି ମୁଇଁ ଇନେ ଆଡ୍ କରିଦଉଛେଁ। ଆଉ ବାଦାମ 1 କପ୍ ଇନେ ଆଡ୍ କରିଦଉଛେଁ। ବାଦାମ ବି ପଡ଼୍ସି, ଆପଣ ବାଦାମ ଜାଗାରେ ଆପଣ ମଟର ଚନାକେ ସିଝେଇ କରି ବି ନେଇପାରବେ। ଆଉ ଇନେ ଭାଜି ହେଲା ବାଦ ପିଆଜଟା ଆମେ ଇନେ ଆଲୁ ଯେନ୍ ଆମେ ଚଟକି କରି ରଖିଥିଲା, ସେ ଆଲୁଟା ଇନେ ଆଡ୍ କରିଦେମା। ଆଉ ଆଲୁକେ ଆମେ 5ରୁ 10 ମିନିଟ୍ ଆମେ ତାକେ ଭଲ୍ ଭାବେ ଭାଜମା। ଏବେ କିଛି ମିନିଟ୍ ଭାଜି ସାରିଲା ବାଦ ମୁଇଁ ଇନେ ସ୍ୱାଦ ଅନୁସାରେ ନୁନ୍ ଦେଇଦେବି, ହଳଦୀ ପାଉଡର ଅଧା ଚାମଚ ଦେଇଦେବି, କାଶ୍ମୀରୀ ରେଡ୍ ଚିଲି ପାଉଡର ଅଧା ଚାମଚ ଦେଇଦେବି। ଇନେ ନେଇଯିବି ଗରମ ମସଲା ଅଧା ଚାମଚ, ଧନିଆ ପାଉଡର ଅଧା ଚାମଚ, ଇନେ ନେଇଯିବି ଆମଚୁର ପାଉଡର ଅଧାରୁ ଟିକେ କମ୍ ଚାମଚ, ଆଉ ସବୁଟାକେ ଆମେ ଭଲ୍ ଭାବେ ମିଶେଇ ଦେମା। ଯଦି ଆମଚୁର ପାଉଡର ନି ଥିବା ତ ଆପଣ ଚାଟ୍ ମସଲା ବି ନେଇପାରବେ। ତ ଇନେ ମୁଇଁ ଭଲ୍ ଭାବେ ଆଲୁ ଆଉ ମସଲାକେ ଭଲ୍ ଭାବେ ଭାଜିଦେବି। ଆମେ 5ରୁ 10 ମିନିଟ୍ ଆମେ ଆଲୁକେ ଭଲ୍ ସାଙ୍ଗେ ମସଲା ସାଙ୍ଗେ କଷମା। ଆଉ ଇନେ ଭଲ୍ ଭାବେ କଷି ହେଇଯାଇଛେ। ମୁଇଁ 5 ମିନିଟ୍ରୁ 10 ମିନିଟ୍ ଯାଏ ମୁଇଁ କଷିଛେଁ ଖାଲି। ଏବେ ଲାଷ୍ଟରେ ଆମେ ଧନିଆ ପତ୍ରଟା ଦେଇକରି ତାକେ ଭଲ୍ ଭାବେ ମିଶେଇ ଦେମା। ଏବେ ଆମେ ଆଉ ଆଲୁକେ ନି ମିଶଉଁ, ନି ଭାଜୁଁ, ଆଉ କାଏଁଯେ କି ଆମର୍ ଆଲୁଟା ଭଲ୍ ଭାବେ ଭାଜି ହେଇଯାଇଛେ, ଭଲ୍ ଭାବେ ମିକ୍ସ ହେଇଯାଇଛେ, ଦେଖିପାରୁଥିବେ। ଇନେ ଆମର୍ ଷ୍ଟଫିଂ ପୁରାପୁରି ରେଡି ହେଇଯାଇଛେ। ଏବେ ମୁଇଁ ଗ୍ୟାସଟାକେ ବନ୍ଦ କରିଦେବି ଆଉ ସାଇଡରେ ଯିମା। ଇନେ ଆମର୍ ଦେଖିପାରୁଥିବେ, ଆମର୍ ଅଟା ଚିଟକାଟା ରଖବାର ଆମର୍ 30 ମିନିଟ୍ ହେଇଗଲାନ। ଏବେ ଆମେ ଦେଖିଦେମା ଆଉ ତାକେ ଆଉ ଥରେ ଆମେ ଭଲ୍ ଭାବେ ଚଟକି ଦେମା। ତ ଇନେ ଦେଖିପାରୁଥିବେ କେତେ ସୁନ୍ଦର ନରମ ହେଇଯାଇଛେ। ଆପଣ ଜରୁର ଅଟାଟାକେ ଆପଣ ରଖବେ ରେଷ୍ଟରେ। ଆଉ ଏବେ ଆମେ ତାର୍ ଗୋଲା ବାହାର କରିଦେମା। ଆପଣ ଛୋଟ୍ ଛୋଟ୍ ଗୋଲା ନେବେ, ଆମେ ଯେନ୍ତା ପୁଡ଼ି ବନାସୁଁ ନା, ସେଇ ଭଳି ଆପଣ ଛୋଟ୍ ଛୋଟ୍ଟା ନେବେ। କାଏଁଯେ କି ଆମର୍ ସିଙ୍ଗଡ଼ା ବନାବାର ଅଛେ, ତ ଯେନ୍ତା ଆମେ ପୁଡ଼ି ବନାସୁଁ, ସେଇ ଭଳିଆ ବନାମା, ମଝିରୁ କଟ୍ ହେସି। ତ ଇନେ ମୁଇଁ ଗୋଲା ରେଡି କରିଦେଇଛେଁ। ଏବେ ଆମେ ଷ୍ଟଫିଂ ବି ନେଇଯିମା। ଷ୍ଟଫିଂ ଆମର୍ ଥଣ୍ଡା ହେଇଗଲାନ। ଏବେ ଇଟାକେ ମୁଇଁ ସାଇଡ୍ରେ କରିଦେବି। ଆଉ ଆମେ ବେଲା ପେଡ଼ା ବାକି ସାମଗ୍ରୀ ଇନେ ଏଡ୍ କରିଦେମା। ଆଉ ଇନେ ଦେଖିପାରୁଥିବେ, ତେଲ୍ ବି ଗୁଟେ ବାଉଲରେ ମୁଇଁ ନେଇଛେଁ। ଯଦି ଆପଣ ଚାହିଁବେ ବେଲେ ଆପଣ ମଇଦା ପାଉଡର ବାଲା ନେଇ ପାରବେ, ଶୁଖା ପାଉଡରରେ ଆପଣ ବେଲି ପାରବେ, କିନ୍ତୁ ମୁଇଁ ତେଲରେ ବେଲବି। ତ ଇନେ ଗୁଟେ ଗୋଲା ନେଇକରି ମୁଇଁ ହାତରେ ଗୋଲ କରିଦେଇଛେଁ ଆଉ ତେଲରେ ମୁଇଁ ତାକେ ଦେଇ ଦଉଛେଁ। ଆଉ ବେଲା ବାଡ଼ିରେ ବି ମୁଇଁ ଟିକେ ଘଷି ଦେବି, ତାକି ଆମର୍ ଯେତେବେଲେ ବେଲା ମାନେ ବେଲମା ନା, ସେତେବେଲେ ଆମର୍ ଅଟାଟା ଆମର୍ ବାଡ଼ିରେ ନି ଲାଗ୍ବା। ତ ଇନେ ମୁଇଁ ବେଲି ଦଉଛେଁ, ଆଉ ବେଶୀ ବଡ଼୍ ନି କରବେ କି ବେଶୀ ପତଲା ବି ନି କରବେ। ଇନେ ମୁଇଁ ଗୁଟେ ରେଡି କରିଦେଇଛେଁ। ଏବେ କାଣା କର୍ମା, ମଝିରୁ ଆମେ କଟ୍ କର୍ମା। ତ ଦେଖିପାରୁଥିବେ, ପୁରା ବରାବର ଅଛେ, ସମାନ ଅଛେ ଦୁଇ ଫାଲଟା। ଆଉ ମଝିରୁ ମୁଇଁ କାଟିଛେଁ, ଗୋଟେ ଫାଲକେ ଆମେ ଉଠେଇଦେମା। ଆଉ ଇନେ କାଣା କରିଛେଁ, ଗୋଟେ ବାଉଲରେ ମୁଇଁ ପାନି ନେଇଛେଁ, ଆଉ ଆମେ ଯେନ୍ ଉଠେଇଥିଲା ଗୋଟେ ଫାଲଟା, ତାର୍ ସାଇଡ୍ ଆଡ଼େ ଆମେ ପାନି ଲଗେଇଦେମା। ଆଉ ଗୋଟେ କୋଣରୁ ଆମେ ଏନ୍ତା ଫୋଲ୍ଡ କରିଦେମା, ଯେନ୍ତା ଭିଡିଓରେ ଦେଖିପାରୁଥିବେ, ଆଉ ଗୋଟେ କୋଣରୁ ଆଣିକରି ଆମେ ଜଏଣ୍ଟ କରିଦେମା। ଆଉ ଦେଖିପାରୁଥିବେ, ଗୋଟେ କୋଣ ଟାଇପର ହେଇଯାଇଛେ। ଆଉ ତାକେ ଆମେ ସିଲ୍ କରିଦେମା, ତାକି ଆମର୍ ଯେତେବେଲେ ଛାନମା ଆମେ ସିଙ୍ଗଡ଼ାଟା ନି ଫାଟବା। ଆଉ ଦେଖିପାରୁଥିବେ କୋନ୍ ଟାଇପର ହେଇଯାଇଛେ, ଆମେ କୋନ୍ ଭିତରେ ଆମେ ଷ୍ଟଫିଂଟା ଏଡ୍ କରିଦେମା। ତ ବେଶୀ ଷ୍ଟଫିଂ ଆପଣ ନି ଭରବେ, ପୁରା ନି ଭରବେ, ନହେଲେ ଆପଣ ସିଲ୍ କରି ନି ପାରନ୍ ଉପରଟା, କାଏଁଯେ କି ଆମକେ ସିଲ୍ କରିକେ ଲାଗ୍ବା। ତ ଏବେ ମୁଇଁ ଫୋଲ୍ଡ କରବି, ସିଲ୍ କରିଦେବି। ତ ପାଣି ଟିକେ ଉପରେ ଦେଇଦେବେ। ଏବେ ଆମେ ସିଲ୍ କରିଦେମା। ତ ଦେଖିପାରୁଥିବେ, ବହୁତ ଆସାନ ତରିକା ଏ। ମୁଇଁ ଗୁଟେ ଇଟା ଦେଖଉଛେ, ମୁଇଁ ଆପଣକେ ଆଉ ଗୁଟେ ମୁଇଁ ସିଲ୍ କରି କରି ଦେଖାବି ବନେଇ କରି କରି, ବହୁତ ଇଜି ଲାଗ୍ସି। ତ ଇନେ ଦେଖିପାରୁଥିବେ, ମୁଇଁ ତଲଟାକେ ବି ସିଲ୍ କରିଦେଇଛେ, ତାକି ଆମର୍ ସିଙ୍ଗଡ଼ା ନି ଫାଟବା। ତ ଇନେ ମୁଇଁ ଆପଣକେ ଆଉ ଗୁଟେ ବନେଇ କରି ଦେଖଉଛେ। ମୁଇଁ କୋଣ ଯେନ୍ତା ମୁଇଁ ବତେଇଥିଲି ଫାର୍ଷ୍ଟ, ସେ ଟାଇପର ଆପଣ କୋଣ ବାହାର କରିଦେବେ ଆଉ ଇନେ ଷ୍ଟଫିଂ ଭରିଦେବେ। ଏବେ ମୁଇଁ ଆଉ ଗୁଟେ ପ୍ରୋସେସରେ ଦେଖଉଛେ। ଗୋଟେ କୋଣକେ ଆପଣ ଫାର୍ଷ୍ଟ ଆପଣ ପ୍ରେସ୍ କରିଦେବେ, ମଝିରେ ଆନି ଆସିବେ, ଆଉ ଗୋଟେ କୋଣକେ ଆପଣ ମଝିରେ ଆନି ଆସିବେ। ତ ଦେଖିପାରୁଥିବେ, କେତେ ସୁନ୍ଦର ଆମର୍ ଡିଜାଇନଟେ ହେଇଗଲା। ଯଦି ଇ ଟାଇପର ଆପଣ କରବେ, ଯଦି ତଲେ ମଡ଼ାବେ ନା, ବହୁତ ବଢ଼ିଆ କରି ଆମର୍ ରହିଯିସି। ଆଉ ଦେଖିପାରୁଥିବେ, ଆମର୍ ସବୁ ରେଡି ହେଇଯାଇଛେ। ମୁଇଁ ଏନେ ସବୁ ରେଡି କରିଦେଇଛେ ଆମର୍ ସିଙ୍ଗଡ଼ା। ଏବେ ଆମେ କାଣା କର୍ମା, ଛାନବାର୍ ପ୍ରୋସେସରେ ଯିମା। ତ ଇନେ ମୁଇଁ କଢ଼େଇ ବସେଇ ଦେଇଛେ, ତେଲ୍ ବସେଇ ଦେଇଛେ, ଭଲ୍ ଭାବେ ଗରମ ହେଇଯାଇଛେ ତେଲ୍। ଏବେ ଆମେ ଗୁଟେ ଗୁଟେ କରି ସିଙ୍ଗଡ଼ା ଏଡ୍ କରିଦେମା। ଆଉ ଇନେ ଧ୍ୟାନ ରଖବେ, ଆମର୍ ତେଲ୍ ବେଶୀ ଗରମ ନି ହେବାର୍ କଥା, ହାଲକା ଟିକେ ଗରମ ହେବା, ତାର୍ ବାଦ ଆପଣ ସିଙ୍ଗଡ଼ାକେ ଏଡ୍ କରିଦେବେ। ଏବେ ଗୋଟେ ଚାମୁଚର ହେଲ୍ପରେ ମୁଇଁ ତାର୍ ଉପରେ ବି ତେଲ୍ ଏଡ୍ କରିଦେବି, କାଏଁଯେ କି ଆମର୍ ଉପରଟା ବି ଭଲ୍ ଭାବେ ଟିକେ ସିଝିଯିବା। ତ ତଲଟା ସିଝବାର୍ ଭିତରେ ଆମର୍ ଉପରଟା ବି ଟିକେ ହାଲକା ସିଝିଯିବା, ତାର୍ ବାଦ ଆମେ ପଲଟେଇ ଦେମା। ତ ଇନେ ଦେଖିପାରୁଥିବେ, ଗୋଟେ ପଟଟା ଆମର୍ ଭଲ୍ ଭାବେ ଟିକେ ସିଝିଗଲା ବାଦ ମୁଇଁ ପଲଟେଇ ଦଉଛେଁ। ଆଉ ଇନେ ଦେଖିପାରୁଥିବେ, ଆମର୍ ସିଙ୍ଗଡ଼ା ଦୁହି ପଟଟା ଆମର୍ ଭଲ୍ ଭାବେ ଛାନି ହେଇଗଲାନ, ତାର୍ କଲର୍ ବି ଚେଞ୍ଜ ହେଇଯାଇଛେ ଆଉ ବହୁତ କ୍ରିସ୍ପି ଜନା ପଡୁଛେ। ଆଉ ଆପଣ ତେଲ୍ ଏତ୍କି ନେବେ ଯେ ଆମର୍ ଯେନ୍ତା ସିଙ୍ଗଡ଼ାଟା ବୁଡ଼ି ପାରୁଥିବା, ହେଲେ ଭଲ୍ ଭାବେ ଛାନି ହେଇଯିସି। ଆଉ ବେଶୀ ଗରମ ନି କରବେ, ମୁଇଁ ଆଗରୁ କହୁଛେଁ, ତେଲ୍କେ ବେଶୀ ଗରମ ନି କରବେ ଆଉ ଛାନବେ। ଆଉ ଇନେ ଆମର୍ ଗୋଟେ ବ୍ୟାଚ୍ ଆମର୍ ଭଲ୍ ଭାବେ ଛାନି ହେଇଗଲା, ମୁଇଁ ଏବେ ଗୋଟେ ପ୍ଲେଟ୍ରେ ବାହାର କରିଦେବି। ଆଉ ଆମେ ସେକେଣ୍ଡ ବ୍ୟାଚ୍ ବି ଯାହା ବି ଥିଲା ଆମେ ସେଟା ଏଡ୍ କରିଦେମା। ତ ମୋର୍ ବେଶୀ ନି ବନିଥିଲା, କମ୍ ବନିଥିଲା, ତ ଦୁଇଟା ବ୍ୟାଚ୍ରେ ମୋର୍ କମ୍ପ୍ଲିଟ୍ ହେଇଯାଇଛେ। ଏବେ ଇଟା ବି ଭଲ୍ ଭାବେ ଛାନି ହେଇଯାଇଛେ, ଆଉ ତାର୍ କଲର୍ ବି ଦେଖୁଥିବେ ଚେଞ୍ଜ ହେଇଯାଇଛେ। ଇଟା ବନାବାର୍ ବହୁତ ଆସାନ ଏ, ଆମର୍ ସିଙ୍ଗଡ଼ା ବନାବାର୍ ବହୁତ ଟେଷ୍ଟି ଲାଗ୍ସି। ଆଉ ବର୍ଷା ମାସେ ତ ବହୁତ ବଢ଼ିଆ ଲାଗ୍ସି, ଆପଣ ଚା ସାଙ୍ଗେ ଇଟାକେ ନେଇ ପାରବେ। ଏବେ ଆମର୍ ଇଟା ବି ଭଲ୍ ଭାବେ ଛାନି ହେଇଯାଇଛେ। ଏବେ ଆମେ କାଣା କର୍ମା, ତାକେ ସେଇ ପ୍ଲେଟ୍ରେ ବାହାର କରିଦେମା। ତ ଏବେ ମୁଇଁ ଇଟାକେ ବାହାର କରିଦେବି। ତ ଦେଖିପାରୁଥିବେ, ଦୁଇଟା ବ୍ୟାଚ୍ରେ ମୋର୍ ମାନେ ସିଙ୍ଗଡ଼ା କମ୍ପ୍ଲିଟ୍ ହେଇଯାଇଛେ। ଏବେ ଆମେ ଗୋଟେ ପ୍ଲେଟ୍‌ରେ ଇଟା ବାହାର କରିଦେମା। ତ ଦେଖିପାରିଲେ ତ କେତେ ଜଲ୍ଦି ଆମର୍ ସିଙ୍ଗଡ଼ା ବନିକରି ରେଡି ହେଇଗଲା। ଇଟାକେ ଆପଣ ଗରମ ଗରମ ଖାଉନ୍, ବହୁତ ବଢ଼ିଆ ଲାଗ୍ସି। ବହୁତ ଆସାନେ ଆପଣ ଘରେ ବି ବନେଇକରି ଖାଇପାରବେ ସିଙ୍ଗଡ଼ା। ଆଉ ଇନେ ଦେଖିପାରୁଥିବେ, ମୋର୍ ସିଙ୍ଗଡ଼ାର କେନ୍ସି ଆଡ଼େ କ୍ରେକ୍ ନି ଆସି, ବହୁତ ଭଲ୍ ଭାବେ ଆମର୍ ବନିକରି ରେଡି ହେଇଯାଇଛେ। ଆପଣ ଯେତେବେଲେ ବି ଆପଣ ପାନିଟାକେ ଆଡ୍ କରବେ, ଭଲ୍ ଭାବେ ସିଲ୍ କରବେ ଆଉ ପାନି ଦେଇକରି। ଆଉ ଇନେ ଦେଖିପାରୁଥିବେ, ମୋର୍ ସବୁ ସିଙ୍ଗଡ଼ା ଭଲ୍ ଭାବେ ହେଇଛେ, କେନ୍ସିଟା ବି କ୍ରେକ୍ ନି ହେଇ, କେନ୍ସିଟା ନି ଫାଟି। ଆଉ ଇନେ ମୁଇଁ ଆପଣକେ କଣ କରି କରି ଦେଖଉଛେଁ। ଆଉ ଦେଖିପାରୁଥିବେ, ତାର୍ ଷ୍ଟଫିଂ ବି ବହୁତ ବଢ଼ିଆ ହେଇଛେ। ଇଟାକେ ଆପଣ ସସ୍ ସାଙ୍ଗେ, ଚା ସାଙ୍ଗେ ୟା ତ ଆପଣ ଆଲୁ ଆଉ ଚନା ତରକାରୀ ସାଙ୍ଗେ ଖାଇବେ, ବହୁତ ଟେଷ୍ଟି ଲାଗ୍ସି। ଆଶା କରୁଛେଁ ଆଜିର ରେସିପି ଆପଣକେ ଭଲ୍ ଲାଗିଥିବା। ତ ଆଜି ମୁଇଁ ରହିଲି, ଫେର୍ ମିଲମା ଗୁଟେ ନୂଆ ଭିଡିଓ ସାଙ୍ଗେ। Bye bye.